ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ତ ଆଜି ହଉଛେ ଶୁକ୍ରବାର, ତ ଆଜି ମୋର୍ ବ୍ରତ ଆଏ, ବୈଭବ ଲକ୍ଷ୍ମୀ କରସି। ତ ଇଟା ସକାଲର 6:30 ହେଇଛେ। ମୁଇଁ ଲାଟ୍ରିନ୍ ବାଥରୁମ୍ ସଫା କରି କରି ଗାଧା ପାଧା ମୋର୍ ସବୁ ସାରିଦେଲିନ, ମୁଡ୍ ମୁଡା ଚଢ଼ି କରି। ତ ଏବେ ମୁଇଁ ଯାଏସି ମହାପ୍ରଭୁ କୁଠରୀକେ ଯାଏସି, ପୂଜା ପୂଜି କରମି। ତ ଏବେ ଗାଧି କରି ଆସିଛେ, ତ ରାପି ବି ନି ହେବାର୍ ତେନ୍, ମୁଡ୍ ଛଡ଼େଇଛେ। ତ ରାପି ମାଖା ତ ସରିଗଲାନ। ରାପା କୁରା ସରି, ରାପି ରୁପା ହେଇ ସାରିଲା ପରେ, ମୁଇଁ ଇଟା ମହାପ୍ରଭୁକେ ପୂଜା କରମି। ତ ଇ ପୂଜା ସନ୍ଧ୍ୟାନେ କରସନ୍, ମା ବୈଭବ ଲକ୍ଷ୍ମୀଙ୍କର ପୂଜା। ତ ସବୁ ଶୁକ୍ରବାର କରସି। ତ ଆଜି ହେଉଛେ ମୋର୍ 14 ନମ୍ବର ପାଲି। ତ 21 ପାଲି ମୁଇଁ ବଦିଥିଲି। ତ ବେଲେ ଆଜି 14 ନମ୍ବର ପାଲି ହେଇଛେ, ତ ଆର୍ ଅଛି ତାଲି। ସେଟା ସବୁ କରବାକେ ପଡ଼ବା। ତ ପ୍ରତ୍ୟେକ ଶୁକ୍ରବାର ମୁଇଁ କରସି। କେବେ କେନ୍ତା ଦିହି ପା ଅସୁବିଧା ହେଲେ ମୁଇଁ ନାଇଁ କରେ, ନାଇଁ ତ ବହୁତ ଦିନ ହେଲାନ ଶୁକ୍ରବାର କରୁଛେଁ। ତ ଏଥିରେ ଖଟା ଫଟା ସବୁ ଜିନିଷ୍ ଖାଇ ପାରବ ତମେ। ଯେନ୍ ମାନେ ବି କରବାକେ ଚାହୁଁଛନ୍ ବେଲେ ବି କିନି କଲେ ବି ଏଥିରେ ସବୁ ଖାଇ ପାରବେ। ଯେ ଚାହେବା ଅରୁଆ ଚାଉଲର କି ଅରୁଆ ଭାତ ବି ଖାଇ ପାରବା, ଆର୍ ଯେ ଭାତ ନି ଖାଇବା ବେଲେ ରୁଟି ବି ଖାଇ ପାରିକରି କରି ପାରବା। ତ ମୁଇଁ କାଁ କରସି କି ମୁଇଁ ରୁଟି ରୁଟା ଖାଏସି, ରୁଟି ତରକାରୀ ତୁରକୁରା ଖାଇକରି ଉପାସଟା କରସି। ଯେନ୍ ମାନଙ୍କର ବି ଇଚ୍ଛା ଅଛେ ମା ବୈଭବ ଲକ୍ଷ୍ମୀ କରବାର୍ ବେଲେ ମୁଇଁ ବ୍ରତର ନିୟମ ବିଧିଟା ବ୍ଲଗରେ ବତେଇଦେମି। ଯଦି ଯେନ୍ ମାନେ କରବାକେ ଚାହୁଁଛନ୍ ଆଉ କରି ନାଇଁ ପାରବାର୍ ବେଲେ, ତ ଆଜି ଇ ବ୍ଲଗରେ ଦେଖମା ମୋର୍ ବ୍ରତ କଲେ ମୁଇଁ କେନ୍ତା କରି ଖାନା ରନ୍ଧା ବଢ଼ା କରସି। ତ ଚାଲୁନ୍ ଯିମା ଏବେ ମହାପ୍ରଭୁ କୁଠରୀକେ, ମୁଇଁ ପୂଜା କରମି। ତ ଫ୍ରେଣ୍ଡସ୍ ମାନେ, ଏଇଟା ମୁଇଁ ମହାପ୍ରଭୁ କୁଠରୀକେ ଆସି ସାରିଲିନ। ତ ମୁଇଁ ଉପାସ ବାର କରସି ଯେ ମୋର୍ ହଜବେଣ୍ଡ ମୋର୍ ଲାଗି ଛୋଟ ଗେସ୍ଟେ ବି ଘିନି ଦେଇଛନ୍। କାଣା କି ରନ୍ଧା ଘରେ ରାନ୍ଧଲା ବେଲକେ କାଣା କି ସବୁ ଲଟକା ବଟକା ହେଇଥିସି ମାଛ ମାଂସ। ତ ଏଇଟା ହଉଛେ ମୋର୍ କୁନୁ ଗେସ୍ଟେ ଘିନି ଦେଇଛନ୍ ମୋର୍ ଲାଗି। ତ ଏଇଟା ମହାପ୍ରଭୁ କୁଠରୀ, ମୁଇଁ ମହାପ୍ରଭୁ କୁଠରୀ ପାଖେ ଏକା ରାନ୍ଧସି ଯେନ୍ ଦିନ ଏନ୍ତା ଉପାସ ବାର କଲେ। ତ ମହାପ୍ରଭୁ କୁଠରୀ ଟିକେ ମଇଲା ମଇଲି ହେଇଛି, ଏଇଟାକେ ସବୁକେ ପୁଛି ପୁଛା ଦେମି ଇଛନ୍। ଆଉ ମହାପ୍ରଭୁ ମାଙ୍କୁ ଫୁଲ ମଖାଲାଟାକେ ସବୁକେ ମୁଇଁ ଏଇଟା କରି ଆନମି। ଫୁଲ ଫୁଲା ଟିକେ କେନୁ ପାଇଲେ ହେତା, ତ ଫୁଲ ତ ଘରେ ନାଇଁନ, ପାଖକେ ଯାଏସି ଦେଖମି, ଜଣେକର ଘରେ ଫୁଲ ଟିକେ ଥିସି, ତ ମାଗଲେ ଦେସନ୍ ସେମାନେ। ତାପରେ ଆସଲେ ମୁଇଁ ମହାପ୍ରଭୁ କୁଠରୀକେ ସଫା କରିଦେମି। ତ ମୁଇଁ ଫୁଲ ତୁଲିକିରି ପଲେଇ ଆସିନିନ, ଜଣେକର ଘରକେ ମାଗି ଯାଇଥିନି। ଆମ ଘରେ ତ ଫୁଲ ଫୁଲା ନାଇଁନ, ବୋଇଲେ ଏଇଟା ଦେଖୁନ୍, ମୁଇଁ ଫୁଲ ଆନିକିରି ଆସଲିନ ମହାଲକ୍ଷ୍ମୀଙ୍କର ଲାଗି। ତ ଏଇ ଫୁଲକେ ମୁଇଁ ରଖି ଦେଇଥିସି, ଚାରଟା କି ପାଞ୍ଚଟା ନ ପାଇଛେଁ, ବୋଇଲେ ଇଛନ୍ କେହିନି ମହାପ୍ରଭୁକେ ନାଇଁ ମଖେନ, ଖାଲି ପାଏନ୍ ଟିକେ ଝିଟି କରି ପୂଜା କରି ଦିଏସିନ। କାଏଁ କି ଆମ ଘରେ ଇନ ଇ ଜାଗା ମାନକୁ ଫୁଲ ଟିକେ ହେତେ ମିଲେନି। ଫୁଲ ମିଲବାରଟା ବହୁତ ମୁସ୍କିଲ ହେ। ଆଉ ଏଦେ ଦେଖୁନ୍, ବଢ଼ିଆ ବଢ଼ିଆ ସେ ନାନୀ ରଖିଦେଇଥିସନ୍ ମୋର୍ ଲାଗିର୍, ମୁଇଁ ଶୁକ୍ରବାର କରସି ଯେ। ତ ଏଇ ଫୁଲକେ ରଖିଦେଇଥିଲେ ହେବା, ଏଇଟା ସିଧା ସନ୍ଧ୍ୟାକେ ହିଁ ପୂଜା କରସି, ନା ତ ଫୁଲ ଏକା ନାଇଁ ମିଲେ ଇନ। ତ ଏଛେନ୍ ମୁଇଁ ମହାପ୍ରଭୁ କୁଠରୀ ଟିକେ ପୁଛି ପୁଛା ଦେସି, ମଇଲା ହେଇଛି ଆମର ମହାପ୍ରଭୁ କୁଠରୀ। ତ ଏଇଟା ମହାପ୍ରଭୁ ସାଜ ମାନେ ସବୁ ମାଜଲାଟା ହିଁ ଅଛି। ଖାଲି ଆମର ମହାପ୍ରଭୁ କୁଠରୀ ଟିକେ ଖାଲି ପୁଛା ପୁଛି କରିଦେମି, ଆଉ ମହାପ୍ରଭୁକେ ଯେତେ ଫୁଲ ମଖାଲାଟା ସବୁ ଧରି ଆନମି। ତ ଏଇଟା ନାନୀକେ ମାଜବାକେ ଦେଇଦେମି, ମାଜି ଦେସନ୍ ଯେନ୍ଟା ଲଟକା ହେଇଯାଇସି। ପାଏନ୍ ବାଲ୍ଟିନେ ଧରି ଆନଲିନ। ମହାପ୍ରଭୁ କୁଠି ଆମର ପୁଛିଦେମି। ବାକି ସବୁଆଡ଼େ ତ ନାନୀ ପୁଛସନ୍, ମହାପ୍ରଭୁ କୁଠିକେ ଆଉ କାହାକେ ପୁଛେ ମଗାବେ କେଁ? ତ ମହାପ୍ରଭୁ କୁଠି ମୁଇଁ ନିଜେ ଏକା ପୁଛସି। ତ ମହାପ୍ରଭୁ କୁଠି ପୁଛବାର ଆଗରୁ ମୁଇଁ ପାଣି ଟିକେ ଫୁଟେଇ ଦେସି, ଫୁଟା ପାଣି ପିଇସି। କାଏଁଯେ କି ଏନ୍ତା PhD ପାଏନ୍ ଡାଇରେକ୍ଟ ପିଇଲେ ହଜବେଣ୍ଡ ଗାଲ୍ ଦେସନ୍, ହେନ୍ତା କାହେଁ ଲାଗି ସଦାବେଲେ ଡାଇରେକ୍ଟ ପିଉଛ ବଲସନ୍। ତ ଏବେ ମୁଇଁ ପାଏନ୍ ଟିକେ ଫୁଟେଇ ଦେସି। ତ ଏଇଟା ତ ଗ୍ୟାସ୍ ଅଛେ, ତ ଗ୍ୟାସ୍ ଜଲେଇ କରି ପାଣିକେ ଗରମ କରିଦେମି। ତ ଡାଇରେକ୍ଟ PhD ପାଏନ୍ କାଏଁ ନାଇଁ କି ମ୍ୟାଲେରିଆ ଫେଲେରିଆ ହେବା, କେନ୍ତା ହିସାବେ ଆସୁଛେ କାଣା ବୋଲିକରି ସେ ଗାଲ୍ ଦେସନ୍, ତ ତାଙ୍କର୍ ଲାଗି ମୁଇଁ ପାଏନ୍କେ ଫୁଟେଇ ଦେବାର୍ ପଡ଼୍ସି। ଆଉ ସାଧା ଦିନ ତ ଏକୁଆ ଅଛି, ଏକୁଆରୁ ପାଏନ୍ ତ ଫିଲ୍ଟର ହେଇଯାଉଛି, ତ ଏକୁଆ ପ୍ୟୁରିଫାଇ କରିଦେସି ମଇଲାକେ, ତ ବେଲେ ସେଥିର୍ ପାଏନ୍ ପିଇସୁଁ। ଆଜି ଦିନଟେ ଖାଲି ଉପାସ ବାର କଲେ, ତ ହେଥିର୍ ଲାଗି ମୁଇଁ ହେଟାକେ ହେନ୍ତା କରିଦେସି, ଫୁଟେଇ କରି ପିଇସି ପାଏନ୍କେ। ତ ଚାଲୁନ୍, ଆଉ ଡେରି ନାଇଁ କରେ, ମୁଇଁ ଏବେ ମୋର୍ ମହାପ୍ରଭୁକୁ ଟିକେ ସବୁକେ ସଫା ସୁତୁରା କରିଦେସି। ତ ଏଇଟା ଦେଖୁନ୍, ମୁଇଁ ମହାପ୍ରଭୁ ଲାଗି ଆନିଛେଁ, ମହାପ୍ରଭୁକେ ପାଏନ୍ ପିଆବାର୍ ଲାଗି, ଆଉ ତାଙ୍କର୍ ଲାଗି ପ୍ଲେଟ୍ ବି ଆନିଛେଁ। ତ ଏଇଟା ଯେନ୍ ପିଢା ମା ଲକ୍ଷ୍ମୀକେ ବସାସି, ତ ଏଇଟାକେ ଧୁଇଦେମା ସଫା କିନା। ତ ଏଇଟା ସଫା କରି ପୁଛି ଦେସି। ପୁଛି ପୁଛା ଦେଇ ସାରଲା ପରେ ଏଥର ମହାପ୍ରଭୁକେ ପୂଜା କରମି, ଆଉ କାଣା ଟିକେ ବନାମି, ଭୋଗ ଲଗାମି। ତ ଆଗରୁ ପାଣି ଟିକେ ଢାଲି ଯାଇଛେ ଯେ ବହୁତ ପାଣି ହେଇଯାଇଛେ ମହାପ୍ରଭୁ ପାଖରେ। ଲିପା ପୋଛା ସରିଗଲାନ, ଆର୍ ଟିକେ ଜାଗା ନ ଅଛେ। ତ ପୁଛି ଦେଇ ସାରିଲା ପରେ ମୁଇଁ ଏଥର ମହାପୁରୁକେ ପୂଜା କରମି। ପୂଜା ପୂଜି କରି ସାରିଲା ପରେ ଭୋଗ ଟିକେ କାଣା କାଣା ଦେମି ଭାବୁଛେ। ତ ପୂଜବାରଟା ସରିଗଲାନ, ପୁରା ସଫା ହେଇଗଲା ଆମର ମହାପୁରୁଷ। ତ ଏବେ ସୁଖା କପଡ଼ା ଆନିକରି ଫିର୍ ପୁଛିଦେମି, ଜଲଦି ଶୁଖିଯିବା। ତ ସୁଖା କପଡ଼ା ଧରି ଆନଲି ନ, ଏବେ ସଫା କରି ପୁଛିଦେମା। ସୁଖା କପଡ଼ା ନେ ଆର୍ ଥରେ, କାଏଁ କି ମାଡ଼ି ଗଲେ କାଦୋ କାଦୋ ନାଇଁ ହୁଏନ ମହାପୁରୁ କୁଠି। ତ ସେଥିର୍ ଲାଗି ଏଟା ସୁଖା କପଡ଼ାଟେ ରଖିଥିସି ପୁଛବାର୍ ଲାଗି ଏକା। ତ ପୁଛବାରଟା ସରିଗଲା। ଦେଖୁନ୍, ଲିପା ପୁଛା ସବୁ ସରିଗଲା। ତ ପୂର୍ବ ଦିଗାଡ଼େ ମହାପ୍ରଭୁକେ ବସାସନ୍ ବସନ୍, ତ ମୁଇଁ ପୂର୍ବ ଦିଗାଡ଼େ ମହାପ୍ରଭୁକେ ବସାସି। ତ ସଫା କରି ପୁଛିଦେଲି, ଦେଖୁନ୍ ପୁରା ସଫା ହେଇଯାଇଛେ। ତ ବେଲେ ଏଛେନ୍ ମୁଇଁ ମହାପ୍ରଭୁ ମାଙ୍କୁ ଚନ୍ଦନ ପାନିରେ ଟିକେ ଗୁଧେଇ ଦେସି। ଯେହେତୁ ଫୁଲ୍ ଫୁଲା ତ ଇନ କିଛି ନାଇଁ ନ ବି। ତାପରେ ମୁଇଁ କାଁ କରମି, ଦୀପ ଜାଲିଦେମି। ତ ଗୁଟେ ଧଲା ଫୁଲ୍ ଆନଲି, ଆଉ ସେଥିରେ ସବୁ ମହାପ୍ରଭୁ ମାନଙ୍କୁ ଆଡଜଷ୍ଟ କରିଦେବାର ପଡ଼ସି, ଫାଲେ ଫାଲେ ଉଚଲେ ଏଇଟା କରି କରି, ଏଇଟେ ଏଇଟେ କରି। ହେ ଭଗବାନ। ହଁ, ଖୁଲିଦେମି ଗେଟ୍। ଯାଉଛି। ଦିଶେନ, ଏନ୍ତା କରି ସବୁ ମହାପ୍ରଭୁକେ ପୂଜା କରିଦେସୁଁ। ତ ଏବେ ଦୀପଟେ ଜାଲି ଦେସି। ତ ମହାପ୍ରଭୁ ଲାଗି ଏବେ ଦୀପ ଗୁଟେ ଜାଲି ଦେସି। ଦୀପଟେ ଜାଲି ଦେଇକରି ମହାପ୍ରଭୁକେ ଭୋଗ ଲଗାବାର ବେଲକେ ମୁଇଁ କାଣା ବନାଲା ବେଲକେ ତାମାନେ ସୁଜି ଉପମା ବନାଲେ ବି ମହାପ୍ରଭୁକେ ଭୋଗ ଦେଇଦେସି। ନି ଉଠବାର ତାଇ। ତ ଫୁଲ୍ ତ ନାଇନ, ମହାପ୍ରଭୁ ମାଙ୍କୁ ସିନ୍ଦୁର ଟିକେ ଟିକେ ଲଗେଇ ଦେସି, ସବୁ ମହାପ୍ରଭୁ ମାଙ୍କୁ। ହେ ମା ଅଷ୍ଟଲକ୍ଷ୍ମୀ, ଜୟ ମା ମଙ୍ଗଳା। ଗଣପତି ବାପ୍ପା ମୋରୟା। ହେ ସତ୍ୟ ସାଇ। ଜୟ ବଜରଙ୍ଗବଲି। ତ ହେନ୍ତା କରି ସବୁ ମହାପ୍ରଭୁ ମାଙ୍କୁ ମଖେଇ ଦେସି। ତ ଏଛେନ୍ ସବୁ ମହାପ୍ରଭୁ ମାଙ୍କୁ ଫୁଲ୍ ସିନ୍ଦୁର ଲଗାଲିନ, ଆଉ ଅଧା ମହାପ୍ରଭୁ ବାକି ଅଛନ୍ ଖାଲି, ତ ତାଙ୍କୁ ସିନ୍ଦୁର ଟିକେ ଟିକେ ମଖେଇ ଦେସି। ଜୟ ତୁ ମଙ୍ଗଳା ମାଗୋ ଜୟ ଘର ଚଣ୍ଡୀ, ତତେ ସୁମରିଲେ ମାଗୋ ଦୁରିତ ଯେ ଖଣ୍ଡି। ବିପଦ କାଳରେ ସୁମରନ୍ତି ଯେଉଁ ଜନ, ମହାଘୋର ସଙ୍କଟରୁ ଫିଟାଉ ବହନ। ଅଦୃଶ୍ୟକୁ ଦୃଶ୍ୟ ହୁଏ ତୋ ନାମ ଧଇଲେ, ବିପତ୍ତି ନଥାଏ ମାଗୋ ତତେ ସୁମରିଲେ। ତୋର ଯେ ନାମ ମାନ ଯେଉଁ ସୁମରେ, କିଛି ସଙ୍କଟ ମାଗୋ ବିପତ୍ତି ନଥାଏ। ଅନାଥକୁ ଦୟା ମାଗୋ ଦୁବ କରୁ ଦାରୁ, ଦୁସ୍ତର ପଡ଼ିଲେ ମାଗୋ ପ୍ରାଣୀକି ଉଦ୍ଧାରୁ। ପ୍ରାଣୀକି ଯେତେବେଳେ ପଡ଼ିଥାଏ କଷ୍ଟ, ତତେ ସୁମରିଲେ ମାଗୋ ଫିଟାଉ ସଙ୍କଟ। ଏ ତୋର ବାର ବ୍ରତ ଯେହୁଁ କରି ନୀତି, ପାଏ ସେହୁଁ ଧନ ଜନ ଅଚଳ ସମ୍ପତ୍ତି। ନମୋ ନାରାୟଣୀ ମାଗୋ ଅପର୍ଣ୍ଣା ପ୍ରଭାତେ, ବ୍ରହ୍ମାଦି। ଭଳି ସିନ୍ଦୂରର ଜିତ, ରଙ୍ଗ ବସନରେ ତୁଳସୀ ଅଙ୍ଗ ଶୋଭିତ। ହେ ମା ସର୍ବମଙ୍ଗଳା, ସର୍ବେଶ୍ୱରୀ, ସର୍ବାରିଷ୍ଟ ଖଣ୍ଡନ କର ମା, ସର୍ବବାଧା ବିଘ୍ନ ହରଣ କର, ଜୟ ମା ମଙ୍ଗଳା। ଓଁ ହୁଁ ବିଘ୍ନରାଜ ହୁଁ, ଓଁ ହୁଁ ବିଘ୍ନରାଜ ହୁଁ, ଓଁ ହୁଁ ବିଘ୍ନରାଜ ହୁଁ। ଓଁ ନମଃ ଶିବାୟ, ଓଁ ନମଃ ଶିବାୟ, ଓଁ ନମଃ ଶିବାୟ, ଓଁ ନମଃ ଶିବାୟ। ହର ହର ମହାଦେବ, ଜୟ ଶିବ ଶଙ୍କର, ଜୟ କୈଳାସପତି। ହେ ମା ଲକ୍ଷ୍ମୀ, ବିଷ୍ଣୁପ୍ରିୟେ ନମୋସ୍ତୁଭ୍ୟଂ, ନମୋସ୍ତୁଭ୍ୟଂ ଜଗଦ୍ଧାତ୍ରୀ, ଆର୍ତ୍ତତ୍ରାଣୀ ନମୋସ୍ତୁଭ୍ୟଂ, ସର୍ବୃତ୍తం କୁରୁତେ ସଦା। ନମସ୍ତେ ନମସ୍ତେ ମହାମାୟେ, ଶ୍ରୀପୀଠେ ସୁପୂଜିତେ, ଶଙ୍ଖ ଚକ୍ର ଗଦା ହସ୍ତେ, ମହାଲକ୍ଷ୍ମୀ ନମୋସ୍ତୁତେ। ହେ ମା ଲକ୍ଷ୍ମୀ, ହେ ମା ସର୍ବମଙ୍ଗଳା, ସର୍ବେଶ୍ୱରୀ, ସର୍ବାରିଷ୍ଟ ଖଣ୍ଡନ କର, ସର୍ବବାଧା ବିଘ୍ନ ହରଣ କର। ତ ଫ୍ରେଣ୍ଡସ୍, ଦେଖୁନ୍, ମହାପ୍ରଭୁ ପୂଜା ମୁଇଁ କରିସାରିଲିନ। ତ ମହାପ୍ରଭୁ ଲାଗି ଯାଏସିଁ ଭୋଗ ଟିକେ କରମି। ତ ନୁନିଆ ସୁଜି ଉପମା କରମି ବୋଲି ଭାବିଛେଁ। ତ ଦେଖୁନ୍, ଇଟା ଆମର ମହାପ୍ରଭୁ ପୂଜା ହେଇସାରିଲିନ। ମହାପ୍ରଭୁକେ ସୁଜି ଉପମା ବନେଇଦେମି ନୁନିଆଟା। ତ ବାଇଗଣ ଟିକେ ଦେବେ ସୁଜି ଉପମାରେ, ବଢ଼ିଆ ଲାଗ୍ସି। ଫୁଲକୁବି ଆଉ ଝୁନଗା, ଟମାଟୋ ଆରୁ ଆଲୁ ଦେଇକରି କରମି। ଆଉ ଅଦା ଆଉ କଞ୍ଚା ମିର୍ଚା ଦେଇକରି ମୁଇଁ କରମି ଇଟା ମହାପ୍ରଭୁ ଲାଗି। ଛୋଟ ଛୋଟ କରି କାଟି କରି ଆଲୁ ଯେନ୍ତା ଭଜା ହେସି, ଇଟା ଯେନ୍ତା ପଡ଼ବା ସବୁ ପନିପରିବା କାଟଲା ବେଲେ ଇଟା ବି ପକେଇଦେବେ, ବହୁତ ଟେଷ୍ଟି ଲାଗ୍ସି। ଇଟା ଆମର ପାଖର ବଡ଼ମାଟେ ମତେ ବତେଇଦେଲେ କରବାର୍ ଲାଗି। ତ ଏଛେନ୍ ଇଟା ମାନକୁ ସବୁ କାଟିଦେମି ମୁଇଁ। ତ ମହାପୁରୁ କୁଠରୀଟା ଯେନ୍ ଯେନ୍ ଜିନିଷ୍ ମାନେ ମହାପୁରୁ କୁଠରୀ ନେ ଏକା କରସି। ଫେର୍ ମୋର୍ ମହାପୁରୁ ଲାଗି ବନେଇ ଦେଇ ସାରିଲା ପରେ, ଭୋଗ ଲାଗ୍ଲା ପରେ ମୁଇଁ ଇଟା ଏକା ଖାଇଦେସି ନ, ଯେନ୍ଟା ମହାପୁରୁ ଲାଗି କରିଥିସି। ତ ସୁଜି ଉପମା ମୁଇଁ ବି ଖାଇଦେସି। ତାପରେ ମୋର୍ ହଜବେଣ୍ଡର ଲାଗି, ତାପରେ ଆମ ଘରର୍ ସମକର୍ ଲାଗି ଜଲଖିଆ ବନାମି, ଭାତ୍ ରାନ୍ଧି, ତାପରେ ଭାତ୍ ଭୁତା ବି ଜଲଦି ରାନ୍ଧିଦେସି, କାଏଁଯେ କି ଫେର୍ ମୋର୍ ଖଞ୍ଜା ବାଡ଼ି ମତେ କରବାର୍ ଥିସି ଉପାସ୍ରଟା। ତ ମହାପୁରୁ ଲାଗି ଭୋଗ କରବାର୍ ଥିସି, ତ ସେଟା ମାନେ ନାଇଁ କରବାର୍ ପଡ଼େ, ତ ସେଟା ମାନେ ବି ଫେର୍ ବନାବାର୍ ପଡ଼୍ସି। ତ ଭାତ୍ ଦାଏଲ୍ ସବୁ ରନ୍ଧା ବଢ଼ା କରି ସାରିଲା ପରେ ଫେର୍ ପାଲ୍ଟିସି। ପାଲ୍ଟି ପୁଲ୍ଟା ସାରିଲା ପରେ ଫେର୍ ଗୋଡ଼ ହାତ ଧୁଇ କରି ସଫା ବସ୍ତ୍ରଟେ ପିନ୍ଧସି ଆଉ ଫେର୍ ମହାପୁରୁ ଲାଗି ଭୋଗ ରାନ୍ଧସି। ଫେର୍ ମୁଇଁ ବି ଦୁଇପହରେ କାଣା ଖାଇମି ବୋଲି ଭାବସି ଆଉ ପରଠା କରସି ମୋର୍ ଲାଗି। ତ ଆଲୁ କାଟି ସାରିଲି, ଫୁଲକୋବି କାଟୁଛେଁ। ଇଟା ମାନେ ଯେନ୍ତା କଟା ହଉଛେ, ହେନ୍ତା ବାଇଗନ୍ ବି ଏକା ଛୋଟ୍ ଛୋଟ୍ କରି କାଟିଦେବେ ଆଉ ବନାବେ ବେଲେ ବହୁତ ଟେଷ୍ଟି ଲାଗ୍ସି। ପୁରା ସେମ୍ ହିଁ ଲାଗ୍ସି, ଯେନ୍ତା ଆମର, ତାମାନେ ଦେଖୁନ୍, ମୁଇଁ କାଟୁଛେ। ଏନ୍ତା ଛୋଟ୍ ଛୋଟ୍ ପିସ୍ କରି କରି ଆପଣମାନେ କାଟିଦେବେ। ଏଟାକେ ଛୋଟ୍ ଛୋଟ୍ ପିସ୍ କରି କାଟଲେ ବି ବହୁତ ଟେଷ୍ଟି ଲାଗ୍ସି। ଆଉ ଏନ୍ତା ପକେଇ କରି ସେଟା ବି ପୁରା ଆଲୁ ବାଗିର୍ ସିଝବା ବେଲେ ବଢ଼ିଆ ଲାଗ୍ସି। ତ ବାଇଗନ୍, ଯାହା ଯାହା ବି ଆପଣ ପନିପରିବା ଦେଇ ପାରବେ ବେଲେ ପାରବେ, ଆପଣଙ୍କର ଇଚ୍ଛା ସେଟା। ମୁଇଁ ତ ଖାଲି ବାଇଗନ୍ ଆଉ ଆଲୁ ଆଉ ଝୁନଗା ଆଉ ଆମର ମଟର ଚନା, ଫୁଲକୋବି ଦେଇକରି କରୁଛେଁ। ଆଉ ବି ଅଛନ୍ ବଢ଼ିଆ ବଢ଼ିଆ କରି ଜାନସନ୍, ମୁଇଁ ତ ସବୁ ଜାନେନି ହେନ୍ତା କିନା। ଆଉ ଯେନ୍ ମାନେ ବି ଏନ୍ତା କରି କରସନ୍ କି ଆର୍ କେନ୍ ନୂଆ ଜିନିଷ୍ ବି ଜାନଛନ୍, ତ ମତେ ଆପଣ ମାନେ ବତେଇ ପାରବେ କି କେନ୍ତା କରି ଆପଣ ମାନେ ବି ସୁଜି ଉପମା ବନାସନ୍। ବହୁତ ଲୋକ ଅଛନ୍, ବହୁତ ନୂଆ ନୂଆ କରି କରି ବି କରି ପାରସନ୍। ତ ସେଟା ମୁଇଁ ବି ନେଇ ଜାନଥିନି, ତ ଆପଣ ମାନେ ବି ନେଇ ଜାନଥିବେ ବେଲେ ମୋରଟା ଦେଖିକିନା କରବେ। ଆର୍ ଯଦି ଆପଣ ମାନେ ଯେନ୍ଟା ବି ନୂଆ ଜିନିଷ୍ ଜାନଛନ୍, ମତେ କମେଣ୍ଟରେ ବତେଇ ପାରବେ। କେତେ ଲୋକର୍ନୁ ଶିଖବାର୍ ଜିନିଷ୍ ବି ମିଲସି। ତ ଝୁନଗା ବି କାଟିଦେଲି ନା, ଖାଲି ମଟର ଚନା ଟିକେ ଉଜଲା କରି ରଖବାର ଅଛି। ତ ମୁଇଁ ପନିପରିବା ସବୁ କାଟି ଦେଇ ସାରଲିନ। ଏବେ ଯାଏସିଁ ସୁଜି ଉପମା କରମି। ଦେଖୁନ୍, ଏତ୍କି ପନିପରିବା ସବୁ କାଟିଛେଁ। ତ ଆଉ ଗୁଟେ ଜିନିଷ୍ ପାସରି ହେଇଯାଇଥିଲା, ତ ଅଦାକେ ତ କୁରବାରଟା ମୋର୍ ଲଟକା ହେଇଛେ। ତ ତାର୍ ଟିକେ ଟିକେ ଛାଲିକେ ଏଇଟା କରି କରି, ଏଇଟାକେ ଛୋଟ୍ ଛୋଟ୍ କରି କରି କାଟିକରି ପକେଇଦେଲେ ବି ସେଥିନେ ତାମାନେ ମିକ୍ସ ହେଇଯାଏସି, ବଢ଼ିଆ ଲାଗ୍ସି। ଆପଣ ଅଦା ବି ଟିକେ ଦେଇପାରବେ ଚାହେଁବେ ବେଲେ। ମୁଇଁ ତ ଅଦା ଟିକେ ବି ଦେସି, ଆଉ କଞ୍ଚା ମିର୍ଚା ଗୁଟେ, ଜିରା ଟିକେ, ନାଇଁ ତ ସୁର୍ଷୋ ଟିକେ ଦେଲେ ବି ହେସି, ନାଇଁ ତ ସାଧା ହିସାବେ ଏଇଟାକେ ଭାଜି ଦେଲେ ବି ହେସି। ଯେହେତୁ ଅଦା ଟିକେ ଦେଲେ ତାର ସ୍ୱାଦ ଆହୁରି ସୁନ୍ଦର ଲାଗିଯାଏସି, ସେଟା ବଢ଼ିଆ ଲାଗିଯାଏସି ତାର ବାସ୍ନା। ତ ହେଇଯିବା ଏତ୍କି ଅଦା। ତାପରେ କଞ୍ଚା ମିର୍ଚାଟେ ଆଣିଥିଲି, ସେ କଞ୍ଚା ମିର୍ଚା, ତ ଏଇଟା କଞ୍ଚା ମିର୍ଚା, ଏଇଟାକେ ଏନ୍ତା କାଟିକରି ପକେଇ ଦେଇଥିବୁ, ସେଟା ଭଲ ଲାଗ୍ବା କଲା ବେଲକେ। ତ ଏଇଟା ମାନେ ସବୁ କଟା ବଛା ସରିଗଲାନ। ଏଇଟା ଏଛନ୍ ଧୁଇ ଦେମା ସଫା କରିକିନା। ତ ଫ୍ରେଣ୍ଡସ୍ ମାନେ, ମହାପ୍ରଭୁ ଲାଗି ଏବେ କରମି ମୁଇଁ ମୋର୍ କଢ଼େଇନେ। ତ ଏଇଟାକେ ସୁଜିକେ ଭଲ୍ କରି ଭାଜି ଦେମି। ଗ୍ୟାସ୍ ଅନ୍ ଅଛି ନା ଏକା। ସୁଜି ଟିକେ ଭାଜି ହେଇଗଲା ପରେ ଏଇଟାକେ କାଢ଼ି ଆନମା। ଆଉ ଏଇଟା କିଛି ନି ସେ ସୁର୍ଷୋ ଏ। ତ ଏଥିରେ ସୁର୍ଷୋ ଟିକେ ଆନିଥିନି, ତ ସୁର୍ଷୋ ପଡ଼ି ଯାଇଛେ। ଏଇଟା ସେ ସୁର୍ଷୋ ଏ। ତ ହେଟା ସୁରି କିରା କୁରି ନାଇଁ ସେ ସୁର୍ଷୋ ପଡ଼ି ଯାଇଛେ। ତ ଏଇଟା ଟିକେ ଭଲ୍ କରି ଭାଜି ହେଇଗଲା ପରେ ଏଇଟାକେ ଆମେ ଅଲଗେଇ ଦେମା। ଏଟା ସେ ସୁଜି ଏ ଭାଜି କରି ରଖିଦେଲିନ। ଏବେ ତେଲ୍ ପକେଇ ଦେଇଛେଁ, ତେଲ୍ ଗରମ ହଉଛେ। ତେଲ୍ ଗରମ ହେଇଗଲେ ସୁର୍ଷୋ ଦେଇଦେମା, ଆଉ କଞ୍ଚା ମିର୍ଚା ଦେଇଦେମା, ଆଉ ଯେତେ କାଟି କୁଟା କରି ରଖିଥିଲି ସବୁ ପନିପରିବାକେ, ଯେନ୍ ଇଟାକେ ପାଣିରେ ଧୁଇ ଦେଇଛେଁ, ତ ଏଇଟାକେ ପକେଇଦେମା। ଯେତେ ସେ କଞ୍ଚା ମିର୍ଚା ଅଛି। ପହେଲା ତେଲ୍ ଗରମ ହଉ। ତେଲ୍ ଗରମ ହେଲେ ଏଥର କଞ୍ଚା ମିର୍ଚା, ସୁର୍ଷୋ ସୁର୍ଷା ଦେଇଦେମା, ବଢ଼ିଆ ଲାଗ୍ସି। ଏନ୍ତା କରି କରି ଦେଖିବେ ଥରେ ବାଇଗନ୍ ଦେଇକରି, ଯେନ୍ ମାନେ ନାଇଁ ଜାନି। ତ ଦେଖୁନ୍, ଏଟା ଫୁଟି ଯାଉଛେ ନ। ତ ଏଛେନ୍ କଞ୍ଚା ମିର୍ଚା ଖାଲି ପକେଇଦେମା, ଫାଲ୍ କରିଛେଁ। ତ ଆଉ ଯେନ୍ ବାଇଗନ୍ ବେଗୁନା ସବୁ ରଖିଥିନି, ସେଟା ମାନେ ପକେଇଦେଲି ନ। ତ ଯେତେ ପନିପରିବା କଟା ହେଇଥିଲା ସବୁକେ ପକେଇଦେମା। ଅଦା, ଆମର୍ ମଟର ଚନା, ବାଇଗନ୍, ଆଲୁ ପଡ଼ିଛେ, ଯାହା ଯାହା ସବୁକେ ଏଇଟାକେ ଏଥିନେ ପକେଇ ଦେଇଛେଁ। ତାର୍ ବାସ୍ନା ଗୁଟେ ବହୁତ ଅଲଗା ଆଏସି। ଏନ୍ତା କରି ବାଇଗନ୍ ଦେଇକରି କଲେ ବଢ଼ିଆ, ବହୁତ ବଢ଼ିଆ ଲାଗ୍ସି। ମତେ ଆମର୍ ପାଖର୍ ଘରର୍ ବଡ଼ମା ବତେଇଦେଲେ, ଏନ୍ତା କରି କରବୁ ଯେ ବହୁତ ଟେଷ୍ଟି ଲାଗ୍ବା ବୋଲି। କରି ବସେଇ ଦେଇଥିଲି। ମୋର୍ ଇଟା ମାନେ ସରିଗଲା ପରେ, ମହାପ୍ରଭୁକେ ଭୋଗ ଲଗେଇ ଦେଇ ସାରିଲା ପରେ ମୁଇଁ ଖାଇଦେମି। ତାପରେ ମୋର୍ ହଜବେଣ୍ଡର ଲାଗି ଜଲଖିଆ ଟିକେ ବନେଇ ଦେବାର୍ ପଡ଼ବା, କାଣା ଖାଇବେ ଯେ ପଚରାମି। ଆଉ ତାଙ୍କର୍ ଲାଗି ଫେର୍ ଜଲଖିଆ କରମି, ସେ ଖାଇକରି ଅଫିସ୍ ଯିବେ। ତ ଦେଖୁନ୍, ଇଟା ଏନ୍ତା ବାଇଗଣଟା ସିଝିଯିବା ଏଥର। ସିଝିଗଲା, ତାର ସିଝବାର୍ ଲାଗି ନୁନ୍ ଟିକେ ଆଉ ହଲ୍ଦି ଟିକେ ପକେଇଦେମି। ତ ଏଛେନ୍ ହଲ୍ଦି ଟିକେ ଦେଇଦେମା। ତାପରେ ନୁନ୍ ଟିକେ ପକେଇଦେଲି। ଯେନ୍ତା ଲାଗବାର ଅନୁସାରେ ଦେବେ, ବେଶୀ ନୁନ୍ ନି ଦେବେ କି କମ୍ ନି ଦେବେ, ସ୍ୱାଦ ଅନୁସାରେ ନୁନ୍ ଏକା ଦେବେ। ତ ଦେଖୁନ୍, ଏଇଟା କେନ୍ତା ବଢ଼ିଆ ହେଇଛେ। ତ ଏଇଟାକେ ଏବେ ଆମେ ଢାପି ଦେମା। ତ ଏଇଟା ଟିକେ ହେଇଗଲା ବେଲକେ ଟମାଟୋ ପକେଇଦେମା ଏଥିନେ। ତ ଏଛେନ୍ ମୁଇଁ ଟମାଟୋକେ ରଖିଥିନି, ସେଟା ପକେଇଦେଲିନ। ଏଛେନ୍ ଢାପି ଦେମି। ଏଇଟା ସିଝିଗଲା ପରେ ପାଏନ୍ ଦେଇକରି ଏଥର ସୁଜିକେ ପକେଇଦେଲେ ବି ହେସି, ନାଇଁ ତ ଏଥି ସୁଜି ପକେଇ ଦେଇକରି ପାଏନ୍ ଦେଲେ ବି ହେବା। ତ ଦେଖୁନ୍, କେନ୍ତା ଲଟର ପଟର ହେଇକରି ମସ୍ତ ହେଇଛେ। ତ ହେଟାକେ ଢାପି କରି ରଖିଦେଇଛେଁ। ତ ମହାରାଜ କାଣା ଖାଇବେ ପଚରାମି ଯାଏସି। ତ ଆମର୍ ମିଷ୍ଟରକେ ପଚରାମି, କାଣା ଖାଇବ ହୋ ବଇନି? ବେଲେ ନି ହଇରାଣ ହନ, ବାହାରେ ଖାଇଦେମି, ଆରୁ କେତେ କରବ ବୋଇଲେ। ବେଲେ ନାଇଁ, ତମର ଦିହେଁ ଫେର୍ ନାଇଁ ଯାଏ ବୋଇଲି ଯେ, ହେଟା କାଲି ରାତି ଯେନ୍ କରିଥିନି ବେସନ ତରକାରୀ ଅଛେ, ତ ଅଗଲି ଯାଇଛେ, ସେତି ରୁଟି ନାହେଁ ତ ଭୁଜା ଭୁଜି ମିଶେଇ କରି ଖାଇଦେମି ନ ବୋଇଲେ। ଆଉ ଫେର୍ କହିଲେ ଯେ ଜଲଖିଆ ବନାବାର୍ ନାଇଁ ପଡ଼େନ। ଆର୍ ମା ବି କହିଲେ ଭୁଜା ଭୁଜି ଖାଇଦେମି ନ, ଆଉ ତୁଇ ବୋଇଲେ ଯେ ମୁଇଁ ତ ସୁଜି ଉପମା କରୁଛେଁ ମହାପ୍ରଭୁ ଲାଗି। ତ ଯେତେ ମହାପ୍ରଭୁକେ ଭୋଗ ଲଗେଇ ସାରିଲା ପରେ ଅଗଲିଲେ ମୋର୍ ଶାଶୁ ଆର୍ ମୁଇଁ ଖାଇଦେମୁ। ଆର୍ ପାପା ଲାଗି ତ ସବୁଦିନ ସୁଗର ଲାଗି ସେ ଚକେଲ୍ ଏକା ଖାଏସନ୍। ତ ଦେଖୁନ୍, ସେ ଯେନ୍ କରିଥିନି ସୁଜିଟା ଟିକେ ହେଲାନ, ସରି, ଆମର୍ ବାଇଗନ୍ ବୁଗନା ଦେଇଥିନି, ସେଟା ଲଟର ପଟର ହେଇଗଲେ। ଏଥର ସୁଜିକେ ସେଥି ପକେଇ କରି ପାଣି ଦେଇଦେମା, ଏଥର ହେଇଯିବା। ତ ତାର୍ ବାଷ୍ପ ବି ବାହାରୁଛେ, ଦେଖୁନ୍। ହଁ, ବହୁତ ସୁନ୍ଦର ହେଇଛେ, ଦେଖୁନ୍। ତ ଏନ୍ତା ପାଏନ୍ ବାହାରି ଯିବା ଏଇଟା। ତ ଦେଖୁନ୍, କେନ୍ତା ସୁନ୍ଦର ହେଇଛେ ଏଇଟା, ମାନେ ସବୁ ସିଝି ଗଲାନ ବି ପନିପରିବା। ବାଇଗନ୍ ବି ସିଝି ଯାଇଛେ ଯେ ପାଏନ୍ ବାହାରି ଯାଉଛେ, ହେଥିର୍ ଲାଗି ଆଲୁ, ବାଇଗନ୍, ଫୁଲକୁବି ସବୁ ସିଝି ଗଲାନ ଏଇଟା। ତ ଯେନ୍ ଜିନିଷ୍ ଆମେ ଖାଏମା ବୋଲୁଥିସୁଁ, ସେଟା ମହାପ୍ରଭୁକେ ଟିକେ ଭୋଗ ଲାଗଗଲେ ତାର୍ ସ୍ୱାଦ୍ ଆହୁରି ଟେଷ୍ଟ ହେଇଯାଏସି। ତ ଦେଖୁନ୍, ଏଇଟା କେତେ ସୁନ୍ଦର ହେଇଛେ। ତ ଏଛେନ୍ ଯେନ୍ ସୁଜିକେ ଭାଜିକି ରଖିଥିଲି, ସେଟାକେ ପକେଇଦେମି। ତ ଏଛେନ୍ ଯେନ୍ ସୁଜିକେ ଭାଜିକି ରଖିଥିଲି, ଏଇଟାକେ ପକେଇ ଦଉଛେଁ। ତାପରେ ଏଇଟାକେ ଟିକେ ଏନ୍ତା କରିଦେମା, ସବୁ ମିକ୍ସ ହେଇଯିବା ବଢ଼ିଆ ହିସାବେ। ତାପରେ ପାଏନ୍ ଟିକେ ଦେଇଦେମା, ବହୁତ ବଢ଼ିଆ ହେସି। ଆଉ ଏଇଟା ମତେ ମୋର୍ ନାନୀ ବତେଇ ଦେଇଥିଲା, ମୋର୍ ନିଜର୍ ନାନୀ, ଯେନ୍ଟା ବିହା ହେଇଛି ଭୁବନେଶ୍ୱରନେ। ତ ଦେଖୁନ୍, କେନ୍ତା ସୁନ୍ଦର ହେଇଯାଇଛେ ତାର। ତ ଦେଖୁନ୍, ଏଥିରେ ଏଥର ପାଣି ଟିକେ, ଆଉ ଟିକେ ଯଦି ଲୁଣ ଲାଗ୍ବା ପାଣି ଦେଇ ସାରିଲା ପରେ ବେଲେ ବି ଆପଣମାନେ ଦେଇପାରବେ। ତ କେତେ ସୁନ୍ଦର ଭାବରେ ହେଇଯାଇଛେ ଆମର୍ ସୁଜି ଉପମା, ଦେଖୁନ୍। ତ ଏଥିରେ ପାଣି ଟିକେ ବେଶୀ ନାଇଁ ଦେବେ, ବେଶୀ ପାଏନ୍ ଦେଲେ, ଏଇଟା ଦେଖୁନ୍ କେନ୍ତା ସୁନ୍ଦର ହେଇଛେ, ଝଡ଼ି ଝଡ଼ି ଯାଉଛେ। ତ ଏଥିରେ ପାଣି ଟିକେ ବାଗିର୍ ଦେମା, ବେଶ ଯେତେ ଲାଗ୍ବାର ଅନୁସାରେ ଦେମା। ତ ଦେଖୁନ୍, ହେଟା ଟିକେ ସନ୍ତଲି ହେଇଗଲାନ, ତ ଏବେ ମୁଇଁ ପାଏନ୍ ଦେଇଦେଲି। ତ ପାଏନ୍ ବେଶୀ ନାଇଁ ଦେବେ କି କମ୍ ନାଇଁ ଦେବେ, ଠିକ୍ ଏନ୍ତା ଲାଗ୍ବାର ଅନୁସାରେ ଦେବେ ବେଲେ ଇଟା ବଢ଼ିଆ ହେସି। ଆଉ ମହାପୁରୁର ବନାଲା ଜିନିଷ୍ ଆହୁରି ଟେଷ୍ଟି ଲାଗ୍ସି। ଆର୍ ଟିକେ ପାଏନ୍ ଦେଇଦେସି ମୁଇଁ, ଟିକେ କମ୍ ହେଲା ବାଗିର୍ ଲାଗଲା ମତେ, ତ ସେଟା ଶୁଖା ପଡ଼ିଯିବା। ଟିକେ ପାଣି ଦେଇଦେଲି। ତ ଏଥିନେ ଆର୍ ଟିକେ ଲୁଣ ଦେଇଦେମା ସ୍ୱାଦ ଅନୁସାରେ। ତ ଦେଖୁନ୍, ଏଇଟା କେତେ ସୁନ୍ଦର ଭାବରେ ହେଇଗଲାନ। ତ ଯେନ୍ ଜିନିଷ୍ ନିଜର୍ ଲାଗି ବନାଲେ ବେଶୀ ଭଲ୍ ନାଇଁ ଲାଗେ। ମୁଇଁ ଆର୍ ଦିନେ ଘରେ ଖାଇବାର୍ ଲାଗି ବନାନି ଯେ ହେତେ ଭଲ୍ ନାଇଁ ଲାଗୁଥି ବୋଇଲି ମା। ଆଉ ମହାପ୍ରଭୁକେ ଏଇଟା ଯଦି ଭୋଗ ଲଗେଇଦେମି ଆଉ ତାଙ୍କୁ ଦେଇ ସାରିଲା ପରେ ଆମେ ଖାଇମୁ ବେଲେ ସେଟା ବହୁତ ହିଁ ବଢ଼ିଆ ଲାଗ୍ସି। ତ ଦେଖୁନ୍, ବାଇଗନ୍ ଦେଲେ ଏନ୍ତା ସୁନ୍ଦର ହେସି, ତ ଏନ୍ତା ଲଟର ପଟର ହେସି, ଆଉ ବାସ୍ନା ବି ବହୁତ ଟେଷ୍ଟି ଲାଗ୍ସି। ତ ଆପଣମାନେ ଯଦି ନାଇଁ ଜାନବାର ବେଲେ ଥରେ ଟ୍ରାଏ କରି କରି ଦେଖୁନ୍, ଆଉ ଯଦି ଯେନ୍ ମାନେ ବି ଜାନିଛନ୍ ଆଉ କିଛି ନୂଆ ଜିନିଷ୍, ମତେ କମେଣ୍ଟରେ ବତେଇ ପାରବେ। ତ ଏଇଟା ଟିକେ ଭଲ୍ କରି ହେଇଯାଉ, କାଣା କି ଏଇଟା ପାନ୍ ପାନ୍ ଅଛେ ତାଲି। ତ ଦେଖୁନ୍, ଏଇଟା ହେଇଗଲାନ, ପୁରା ଶୁଖିଗଲାନ, ବଢ଼ିଆ ହେଇଛେ, ପାଣିଆ ପାଣିଆ ବି ନାଇଁନ। ତ ଏବେ ଗ୍ୟାସ୍କେ ବନ୍ଦ କରିଦେମା ଆଉ ମହାପ୍ରଭୁକେ ଭୋଗ ଲଗାମା ଯାଉଁ। ତ ଫ୍ରେଣ୍ଡସ୍, ଦେଖୁନ୍, ଏଇଟା ଭୋଗ ବାଢ଼ି ସାରିଲିନ ମୁଇଁ ମହାପ୍ରଭୁ ମାଙ୍କର ଲାଗି। ତ ଏବେ ତାଙ୍କୁ ଭୋଗ ଲଗେଇଦେମି ମହାପ୍ରଭୁଙ୍କୁ। ଗଣପତି ବାପ୍ପା ମୋରୟା। ହନୁମାନ। ସର୍ବ ଦେବାଦେବୀ। ମହାପ୍ରଭୁ। ତ ମୁଇଁ ମହାପ୍ରଭୁ ମାଙ୍କୁ ସବୁ ଭୋଗ ବି ଲଗେଇ ସାରିଲିନ। ତ ଏବେ ମୁଇଁ ନିଜେ ଖାଇମି ଯାଏସି, ଆଉ ତାପରେ ହଜବେଣ୍ଡକେ ଖାଇବାକେ ଦେମି, ଗାଧବାର୍ ନାଇଁ ତେଲ୍ ସେ। ତ ଏବେ ଦେଖୁନ୍, ଭୋଗ ବି ଲାଗି ସାରିଲାନ, ଆଉ ଏଇଟା ଆମର ମହାପ୍ରଭୁ ମାନେ ସବୁ। ତ ଫ୍ରେଣ୍ଡସ୍, ଏବେ ମୁଇଁ ଭୋଗ ଖାଇମି, ଆଉ ଭୋଗ ଖାଇକରି ମୁଇଁ ମୋର ତାମାନେ ଖାଇଦେମି ନ ବ୍ରେକଫାଷ୍ଟ। ତ ଫ୍ରେଣ୍ଡସ୍, ମୁଇଁ ଖାନା ପିନା ସବୁ ଖାଇ ସାରିଲିନ। ଏବେ ହଜବେଣ୍ଡ ଅଫିସ ଯିବେ ଯେ ତାଙ୍କର୍ ଲାଗି ଫିର୍ ଜଲଖିଆ ବନାବାର ପଡ଼ସି। ତ ଆଜି କିଛି କରବାର୍ ନାଇଁ ପଡ଼େନ, କାଲି ଯେନ୍ ତରକାରୀ ରାନ୍ଧଥିଲି ସେଟା ଅଛେ। ତ ସେ ବୋଇଲେ କେତେ ହଇରାଣ ହେବ ଆଉ ମୁଇଁ ଖାଇଦେମି ବୋଇଲେ, ଆଉ ମୁଇଁ ଯେନ୍ଟା ଉପାସର ଲାଗି ସୁଜି ଉପମା କରିଥିଲି ସେଟା ମାକେ ଦେଇଦେମି, ଖାଇଦେବେ, ଆଉ ବାପା ଚକୁଳି ଖାଇବେ। ତ ତାକର୍ ଲାଗି ରୁଟି ତିନିଟା କରିଦଉଛେ। ତ ସେ ରୁଟି ତିନିଟା ଖାଇକରି ଅଫିସ ଯାଏସନ୍। ରୁଟି ତିନିଟା କରିଦେଇ ସାରିଲା ପରେ ଏଥର ଭାତ ପାଣି ଆଉ ଡାଲି ବସେଇଦେମି, ଡାଲି ଭାତ ରାନ୍ଧିଦେମି। ଆଉ ତରକାରୀ ଟିକେ କାଣା କରମି, ସେମି କେ ସତଲି ଦେମି ବୋଲି ଭାବିଛେ। ସେମି ସତଲା ଆଉ ଖଟା କରିଦେମି ନ, ବଡ଼ି ବୁଡ଼ା ଛାନିକରି ପଛେ ଖାଇବେ ନ। ତ ଏଇଟା ମହାରାଜ ଲାଗି ରୁଟି ବନା ହଉଛି। ଆଉ ଦୁଇଟା ଅଛି, ତିନିଟା ରୁଟି ଖାଇକରି ଅଫିସ ଯିମି ବଇଲେ ବେଲେ ତିନିଟା ରୁଟି ଗରମ ଗରମ କରିଦଉଛି। ଆଉ ତରକାରୀ ତ କାଲିରଟା ଥିଲା ନ, ତ ସେ ତରକାରୀ ଦେଇଦେଲେ ଖାଇଦେବେ। ତ ଫ୍ରେଣ୍ଡସ୍, ଇଟା ଦାଏଲ୍ ଆଉ ଭାତ୍ ବସେଇଦେଲିନ ଦୁଇଟା। ତ ଭାତ୍ ବୁତା ରାନ୍ଧି ସାରଲେ ଫେର୍ ମୋରଟା କରମି ଯେନ୍। ଆଜି ହେଇଛେ ମୁସ୍ରି ଡାଲି। ତ ମୁସ୍ରି ଡାଲିକେ ମୁଇଁ ସିଟି ନି ମାରେ, ହେନ୍ତା କରି ଜଲ୍ଦି ଜଲ୍ଦି ସିଝି ଯାଏସି। ଆଉ ଇଟା ଭାତ୍ ପାଏନ୍ ବସେଇ ଦେଇଛେଁ। ତ ଭାତ୍ ପାଏନ୍ ବସି ଗରମ ହେଲା ପରେ ଚାଉଲ୍ ଲଗାମି। ତ ଫ୍ରେଣ୍ଡସ୍, ଇଟା ସେମି ଏ, ତ ସେମିକେ ମୁଇଁ ଆଜି ସତଲା କରିଦଉଛେଁ ନ। ତ ତ ସେମି ସନ୍ତଲା, ଡାଲି, ଭାତ ଆଉ ଟମାଟୋ ଖଟା କରିଦେଲେ ସରିଯିବା। ପ୍ରେସର କୁକରର ସିଟି ନି ଲଗେଇକରି ବି ଦାଲ୍ ହେଇଗଲାନ, ବଢ଼ିଆ ହେଇଛେ, ଫଡ଼ା ଫଡ଼ା ହେଇଥିସି। ଆଉ ଇଟା ପାଣି ବି ଫୁଟି ଗଲାନ, ତ ଏବେ ମୁଇଁ ଭାତ ଚାଉଲ ଲଗାମି। ତ ଆମର ମହାରାଜକେ ବି ଖାଇବାକେ ମୁଇଁ ଦେଇଦେଲିନ, ତ ଇଟା ସେ ଖାଇ ବସିଛନ୍ ଏବେ। ବାପା ଦାଢ଼ି କାଟି ଯାଇଛନ୍, ହେଟା ମା ବି ବସିକରି ଖୋଉଛନ୍, ତ ବାପା ଖାଲି ନି ଖାଇବାର୍ ତେଲ୍ ଆଜକା। ଚାଉଲ ଇଟା ମୁଇଁ ଧୁଇ ଧୁଆକେ ରଖିଥିଲି, ଏବେ ଲଗେଇ ଦଉଛେଁ ଚାଉଲ। ତ ଇଟା ସେମି ସିଝେଇ ଦେନିନ। ଦେଖୁନ୍, ସେମି, ପାତଲଘଟା, ଆଲୁ, ବାଇଗନ୍ ଦେଇକରି ଇଟା ସିଝେଇ ଦେଇଛେଁ, ଇଟାକେ ସତଲି ଦେମି। ଇଆଡ଼େ ଇଟା ଭାତ ବି ହେଇ ବସୁଛେ ନ, ଅଧା ଫୁଟି ଗଲାନ। ତ ମୁଇଁ ସିମ୍ କରିଦେଇଛେଁ ଫ୍ଲେମ୍‌କେ। ତ ଭିତରେ ଭିତରେ ହେଇଗଲେ ଭାତକେ ଏଥର ଗାଲି ଦେମି। ଇଟା ଦାଲ୍ ବି ହେଇଗଲାନ। ତ ଫ୍ରେଣ୍ଡସ୍, ଇଟା ସିଝି ଯାଇଥିବାନ। ତ ସେମି ସନ୍ତଲା ସିଝିଗଲା, ସେମିଟା ସିଝେଇଥିଲି, ସିଝିଗଲାନ, ତ ଏବେ ସତଲିନି। ତ ଏଛେନ୍ ସତଲି ଦେମି। ଭିଡ଼ିଓ କରୁଛେ। ବନ୍ଦ କରିଦେ। ମୋବାଇଲ ମୋରଟା ବାପା। ଏଟା ମୋରଟା ଉଠଉଛେ, ଏଇଟା ମୁଇଁ କରୁଛେ ୟୁଟ୍ୟୁବ। ତ ସୁରସୋ ଫୁଟି ଗଲାନ, ଏବେ ଟମାଟୋ ପକେଇ। ତ ଆମର ତାକରଟା ସାଧା ହିସାବେ ମୁଇଁ ସତଲିସି, ବାଇଗନ୍ ନି ଦିଏ, ତ ଆଲୁ ଟିକେ ସିଝେଇଥିଲି, ତାକର ଫିର୍ ଆଲୁ ପକେଇଦେମି। ତ ଆଲୁ ସିଝାଲାଟା ରଖିଛେଁ, ତ ଥଣ୍ଡା ପାନିରେ ପକେଇଦେଲେ ଥଣ୍ଡା ହେସି। ଆଲୁ ସିଝାବାରଟା ଯେତେ ବି ଜଲ୍ଦି ଜଲ୍ଦି ସିଝେଇ ହେସି, ଆଲୁକେ ଯଦି ଥଣ୍ଡା ପାନିରେ ପକେଇଦେମା ବେଲେ। ଆଉ ତମେ ଯଦି ହେନ୍ତା ଥଣ୍ଡା ପାନି ନାଇଁ ଦେବ ଆଉ ଆଲୁ ସିଝାବ ବେଲେ ଗରମ ଲାଗ୍ସି, ଆଉ ତାର୍ ଭାପ୍ ବାହାରିଥିସି ନ। ତ ମତେ ଟିକେ ଥଣ୍ଡା ହେଇଯାଇଛେ ବୋଧେ, ଆଜି ସକାଲୁ ଗାଧେଇଲି ଯେ। ତ ହଲ୍ଦି ଗୁଟେ ଚୁଟକା ଦେଇଦେମି। ଆଉ ନୁନ୍ ତ ସିଝାଲା ବେଲେ ଦେଇଥିଲି ନ। ଟିକେ ଜଷ୍ଟ ଦେସି, ବେଶୀ ନି ଦିଏ, ଏକଦମ୍ ଟିକେ ନ। ବେଶୀ ନୁନିଆ ହେଇଗଲେ ଫେର୍ ଖାଇ ନି ପାରନ୍। ଆଉ ଗରମ ମସଲା ଟିକେ ଦେବି। ଥଣ୍ଡା ହେଇଯାଇଛି। ତ ଗରମ ମସଲା ଦେଲେ ବଢ଼ିଆ ଲାଗ୍ସି। ଆଉ ଧନିଆ ପତର ପକେଇଦେଲେ ଏଥର ଖାଇଦେସନ୍, ଯେନ୍ତା କି ଖାଇଦେଲେ ବି। ତ ଧନିଆ ପତର ଟିକେ ଆନସି, ପକେଇଦେମି ହେତିନେ। ତ ଧନିଆ ପତର ଦେଲେ। ସେମିର ବାସ୍ନା, ଯେନ୍ ସେମି ସତଲି ଥିବେ ଆପଣମାନେ, ତ ସେଟା ଆହୁରି ଟେଷ୍ଟି ଲାଗ୍ସି। ମୋରଟା ଯଦି ରେସିପି ନି ବି ଜାନିଥିମି ମୁଇଁ, ଆର୍ କେନ୍ ଜିନିଷ୍ ନି ଦେବାର ଥିବା ବେଲେ ଆପଣମାନେ ବି ମତେ କହିପାରବେ। ବହୁତ ଥଣ୍ଡା ହେଇଯାଇଛେ ମତେ। ତ ଏଇଟା ଯେନ୍ ଆଲୁ ଦେଇକରି ସେମି ସତଲିଥିନି, ଏଇଟା ହେଇଗଲାନ। ତ ଏଛେନ୍ ମୁଇଁ ମା ବାପାରଟା ସତଲି ଦେମି। ଆଜି ତ ମୁଇଁ ନି ଖାଏ, ମୋର ଉପାସ। ତ ଏଇଟା ତାକର ସେମି ସତଲା ହେଇଗଲାନ। ତ କଢ଼େଇକେ ଟିକେ ଧୁଇଦେମା, ନାଇଁ ତ ପୁଡ଼ି ଯାଏସି କଢ଼େଇ। ତାପରେ ଖଟା ଟିକେ କରିଗଲେ ଏତେ ବେଲେ ରନ୍ଧା ସରିଯିବା ଆଜିରଟା। ଆଉ ମୁଇଁ ଯେନ୍ ରାନ୍ଧମି ଉପାସ ଲାଗି ଚନା ତରକାରୀ ରାନ୍ଧିଦେମି, ଆଉ ମୋର୍ ଲାଗି ପରଠା କରମି, ତ ସେଟା ରାତି ବି ଖାଇଦେମୁ ନା ସେ ଚନା ତରକାରୀକେ। ତ ମା ବାପାକେ ବଡ଼ି ବି ଦେମି। ଆମର୍ ଇଟାକୁ ବଡ଼ି ତ ଖାଆନି, ତ ମୁଇଁ ଇଟା ଫୁଲ୍ ବଡ଼ି ଦେସି। ତ ଫୁଲ୍ ବଡ଼ି ଭାଜି କରି ଦେଲେ ଏଥିନେ ବେଶୀ ସ୍ୱାଦ ଲାଗ୍ସି। ତ ବାଇଗଣକେ ମୁଇଁ ସିଝେଇ କରି ରଖିଥିଲି, ତ ଦେଖୁନ୍ ଫାଲେ କାଟି କରି ସିଝେଇ ଦେଇଛେଁ, ତ ସେଟା ବାଇଗଣକେ ମା ବାପାକେ ଦେଇଦେମି। ସେମାନେ ବାଇଗଣ ଦେଲେ ଭଲ୍ ପାଏସନ୍। ଆର୍ ଆମର୍ ଇଟା କତି ବାଇଗଣ ନାଇଁ ପଡ଼େ, ତ ଆମ ଘରେ ଦୁଇଟା, ଗୁଟେ ତରକାରୀ ଏକା ତିନି ଥର ଚାରି ଥର ରନ୍ଧବାର୍ ପଡ଼୍ସି ଲକ୍ଷ୍ୟ। ତ ସତଲା ସରିଗଲାନ, ନୁନ୍ ଟିକେ ଆଉ ହଲ୍ଦି ଚୁଟ୍କେ ପକେଇ ଦେସି। ନୁନ୍ ହଲ୍ଦି ଦେଇଦେଲି, ଏବେ ଗରମ ମସଲା ଟିକେ ଦେଇଦେସି ଆଉ ଧନିଆ ପତର ଦେଇଦେଲି। ଗରମ ମସଲା ନୁ। ମୁଇଁ ଟିକେ ରନ୍ଧା ବଢ଼ା ଏତେ ଭଲ୍ କରି କରି ନି ଜାନେ। ଆଉ ସେମିକେ ଆର୍ କିଏ କିଏ କେନ୍ତା କରି ସତଲିସନ୍ ବି ମତେ ବତେଇଦେବ। ମୁଇଁ କରମି ଆଗକେ ନେକ୍ସଟ ମୋର୍ ଭିଡିଓ ମାନକୁ। ମୁଇଁ ଖାଲି ତେଲ୍ ଦେଇଦେସି, ସୁରଷୋ ଦେଇଦେସି, ଆଉ ବରି, ପାତଲଘଟା, ବାଇଗଣ ଦେଇଦେସି, ଆଉ ସେମି ଦେଇଦେସି, ଆଉ ମୁଇଁ ଖାଲି ସତଲିସି। ତ ଆଉ କେନ୍ତା କେନ୍ତା କରି ନୂଆ ହିସାବେ ବି ସତଲିସନ୍ କେଁ, କିଏ କିଏ କେନ୍ତା କରି ବନାସନ୍, ମତେ ଟିକେ ବତେଇଦେବେ ଆପଣମାନେ। ଦେଇଦେଲି ଧନିଆ ପତର, ମସଲା ଗୁଣ୍ଡ ସବୁ ରେଡି ହେଇଗଲା। ତ ବାପାଙ୍କର ସନ୍ତୁଳା ବି ରେଡି ହେଇଗଲା। ତାପରେ ଟମାଟୋ ଖଟା କରିଦେମି ଏବେ। ତ 10:30 ହେଲାନ, ଟମାଟୋ ଖଟା ଟିକେ କରିଦେସି, ତାପରେ ସରିଯିବାନ, ତାପରେ ମୋରଟା ଆରମ୍ଭ କରି ବସସି ମୁଇଁ। ତ ପାଞ୍ଚ ଫୁଟନ୍ ସରି ହେଇଗଲାନ, ଏବେ ନୁନ୍ ଟିକେ ପକେଇଦେମା। ଆଉ ଟମାଟୋକେ ମୁଇଁ ଧୁଇ ଦେଇଥିଲି ନା ଆଗରୁ, ଫେର୍ ଘାଣ୍ଟି ଦଉଛେଁ ଟିକେ ଟିକେ। ତ ଧନିଆ ପତର ବି ରଖିଦେସି। ମୁଇଁ ଖଟାଥି ଧନିଆ ପତର ନି ଦିଏ, ଯେହେତୁ ହେତିକି ଧନିଆ ପତର ଦେଇଛେଁ, ସବୁଥି ଧନିଆ ପତର ଲାଗଲେ ମଜା ନି ଲାଗେ। ତ ଖଟା ହେଇଯାଉଥାଉ, ମୁଇଁ ଆଡ଼େ ସଫା କରିଦଉଥିସି। ଖରା ବି ବହୁତ ହେଲାନ। ଆର୍ କେତେ ଦିନ ଗଲେ ପଖାଲ ଆମେ କରମୁ। ତ ଫ୍ରେଣ୍ଡସ୍, ଆପଣମାନଙ୍କର ଘରେ କାହା କାହା ଘରେ ପଖାଲ କଲେନ? ଆମ ଘରେ ଆମେ ପଖାଲ ନି କରବାର୍, ଆର୍ ଟିକେ ଖରା ହେଲେ ଯାଇ ପଖାଲ କରମୁ। ତ ଏଟା ଖଟା ହଉ ହଉ ମୁଇଁ ରନ୍ଧା ଘର ସଫା କରିଦଉଛିଁ। ସେ ଏଇନ ରଖିଦିଅ। ଏଇଟା ଧୁଇଦେବି ମୁଁ। ସବୁ ବାସନ କୁସନ ଆନଲନ ଫେର୍ ନାଇଁ? ଡାଲା ନାଇଁ ଆନବା ଫେର୍ ନାଇଁ? ଫ୍ରେଣ୍ଡସ୍ ମାନେ, ଖଟା ବି ହେଇଗଲାନ, ଏବେ ଡାଲ୍ ଟିକେ ପରବିମା ଖାଲି, ଆଉ ବାକି କାମ ସବୁ ସରିଗଲାନ। ତ ଦାଏଲ୍ ବି ପରଜା ସରିଗଲା। ତ ଗ୍ୟାସ୍ ଟିକେ ପୁଛବାର ବାକି ଥିଲା, ତ ଗ୍ୟାସ୍ ଟିକେ ପୁଛି ଦଉଁ। ତ ଆଜି ନାନୀ ଘର୍ ପୁଛବେ, ତ ସେଥିର୍ ଲାଗି ଇଥି ଛିନି ଦଉଛେଁ ମୁଇଁ ଯେତେ ପାଣି, ଆଉ ଯେନ୍ଟା ତଲେ ପଡ଼ିଥିବା ବି ସେଟା ପୁଛା ହେବା, ଘର୍ ବେଲେ ସଫା ହେଇଯିବା। ତ ରନ୍ଧା ବଢ଼ା ସବୁ ସରଲା, ମୁଇଁ ଯାଏସି ମୋରଟା କର୍ମି। ତ ଫ୍ରେଣ୍ଡସ୍, ରନ୍ଧା ବଢ଼ା ସବୁ ତ ସରଲା, ଏବେ ମୁଇଁ ଯାଏସି ମୋରଟା ଯେନ୍ କର୍ମି ବୋଲଛେଁ, ଚନା ତରକାରୀ ରାନ୍ଧମି, ପୁରୀ ଟିକେ କର୍ମି, ଆଉ ମହାପୁରୁ ଲାଗି ସୁଜି ଭୋଗ ଆଉ ପୁରୀ ପହଲା ମହାପୁରୁ ଲାଗି ରଖିଦେସି। ଆଉ ହଜବେଣ୍ଡ ଆସ୍ଲା ବେଲେ ଅଫିସରୁ କଦଲୀ କୁଦଲା କାଣା କାଣା ଘିନି ଆନି ଦେଇଥିସନ୍, କଦଲୀ ଖଜୁର ପେଣି। ତ ଇଥି ମହାପୁରୁକେ ଆକ୍ଚୁଆଲିରେ ମିଠା ଭୋଗ ଦେସନ୍, ଯେନ୍ ସୁଜିଟା ମୁଇଁ କର୍ମି ସେଟା ମିଠାଟା କର୍ମି, ଖୁଆ, ଗୁରସ୍ ଆଉ ଚିନି ଦେଇକରି ସୁଜି ମହାପୁରୁ ଲାଗି ଭୋଗ ଲାଗି, ଗୁଆ ଘିଥି ଭାଜି କରି ସେଟା କର୍ମି। ତ ଏବେ ମୁଇଁ ଯାଏସି ଝାଡ଼ାଟେ, ଆଉ ଲେଟ୍ରିନ୍ ଯାଇକରି ମୁଇଁ ଆସ୍ଲା ପରେ ମୁଇଁ ଗାଧି ଦେସି, ମତେ ସଫା ନାଇଁ ଲାଗେ ଫେର୍ ଘାଏ। ତ ମୁଇଁ ଲେଟ୍ରିନ୍ ନାଇଁ ଯାଇଥି ସକାଲୁ ବେଲେ, ଏବେ ଲେଟ୍ରିନ୍ଟେ ଯାଇକିନା ଏଇଟା ମୁଇଁ ଗାଧି ଦେମି। ଆଉ ମୋର୍ ମହାପୁରୁ ସାଜ ଯେତେ ବି ସାମାନ ପତର ଅଛେ ସବୁ କର୍ମି ଏବେ। ତ ଫ୍ରେଣ୍ଡ, ସକାଲୁ ଥରେ ଗାଧଥିଲି ନ, ଏଛେନ୍ ରନ୍ଧା ବଢ଼ା ସାରଲି, ଯେନ୍ କହେଲି ଲେଟ୍ରିନ୍ ଲାଗଲା, ତ ଫେର୍ ଆର୍ ଥରେ ଗାଧେଲି, ପୂଜା କର୍ମି ତ ମତେ ଭଲ୍ ନାଇଁ ଲାଗେ ନି ଗାଧଲେ ଆର୍ ଥରେ, ତ ସଫା ନାଇଁ ଲାଗେ, ତ ସେଥିର୍ ଲାଗି ମୁଇଁ ଗାଧେଲି। ତ ଟିକେ ମାଖା ଘଷା କରିଦେସି ଆଉ ସାଙ୍ଗେ ସାଙ୍ଗେ ଯାଏସି ମୋର୍ ସାମାନ ପତର ବନାମି ନା, ହେନ୍ତା ହେଇକିନା 11 ବାଜଛେ ନ ବି। ଆଉ ଚନା ତରକାରୀ ତ ଚନା ବୁତରିବା ଟିକେ ଟାଇମ୍ ଲାଗ୍ସି। ତ ସେଥିର୍ ଲାଗି ଜଲ୍ଦି ଜଲ୍ଦି କରବାକେ ପଡ଼ବା। ଯେହେତୁ ରାପି ନି ହୁଏନ, ରାପି ସକାଲେ ହେଇଥିନି, ଗାଧି ସାରଲି, ଆଉ ଯେ କାଁ ହେଲା ଯେ ନି ହୁଏ କି, ଯଦି ହେମି ବେଲେ ଇଛନ୍ ଫେର୍ ସବୁ ତୁନେ ଶାଗେ ଯାହା ବି ରାନ୍ଧିଥିବେ, ସେଥିନେ ପଡ଼ିଯାଏସି। ତ ଆର୍ ଖାଇବାକେ ଭଲ୍ ନି ଲାଗେନ। ତ ଗାଧି ପାଧି ଦେଲି ଆଉ ମାଖି କଷି ଦେଲି, ତ ଯାଏସି। ଚନା ବୁତରିଲାନ ହେ ଦେଖିଦେସି, ଚନା ତରକାରୀ ପହେଲା ବସେଇଦେମି, ଆଲୁ ଚନାକେ ସିଝେଇ ଦେମି ଆଉ। ତ ଚନା ବୁତରି ଗଲାନ, ତ ଏଇଟା ଚନା ସିଝେଇ ଦେଉଛେଁ, ପ୍ରେସର କୁକର ଖାପନି ଦେଇଦେମି ଏବେ। ସିଝି ଗଲାନ। ତ ଏଇଟା ପାଖର ବଡ଼ମା ଗୁଟେ ଆସିଛନ୍, ମୋର୍ ଶାଶୁ ସାଙ୍ଗେ କଥା ହଉଛନ୍। ତ ଆମର୍ ଘରର୍ ପାଖରେ ଏଇ ବଡ଼ମା ସଦାବେଲେ ଆଏସନ୍, ବଢ଼ିଆଟା ଗୁଟେ କଥାବାର୍ତ୍ତା ହେସନ୍। ତ ଏଇଟା ସୁଜି କରବାର୍ ଲାଗି, ମିଠା ସୁଜି ବନାବାର୍ ଲାଗି ଗୁରସ୍, ଖୁଆ ଦେଇକରି, ଚିନି ଦେଇକରି, ଆଉ ଏଇଟା ଚନା ତରକାରୀ ହେଇ ସାରିଲାନ, ଆଉ ପୁରୀ ବି ହେଇ ସାରିଲାନ। ତ ଫ୍ରେଣ୍ଡସ୍, ଇଟା ସନ୍ଧ୍ୟା ହେଲାନ, ତ ମୁଇଁ ଖାନା ପିନା ଖେଇ ଖୁଆ କରି, ଆମର୍ ହେବି ଖେଇ କରି ତ ଅଫିସ ଗଲେନ। ତ ଏବେ ମୁଇଁ ଇଟା ସନ୍ଧ୍ୟାର 5:30 ହେଇଛେ, ତ ପୂଜା କରବାରଟା ଷ୍ଟାର୍ଟ କନିନ, ମା ବୈଭବଲକ୍ଷ୍ମୀ ବ୍ରତ ଯେନ୍ କରସି। ତ ଦେଖୁନ୍ ବ୍ରତ ମୁଇଁ କେନ୍ତା କରି କରସି ଯେ, ଖାଲି ପୂଜା କେନ୍ତା କରି କରସନ୍ ବିଧି ବତେଇ ଦଉଛେଁ, ଆଉ ଆପଣମାନେ ତ ଗୀତ ବହି ପଢ଼ି ଜାନବେନ ହେଟା। ତ ପହେଲା ଏନ୍ତା ପିଢ଼ା ଗୁଟେ ନେବେ ଆପଣମାନେ, ଆଉ ସେଥିନେ ଚାଉଲ୍ ଟିକେ ଦେଇଦେବେ ପିଢ଼ାରେ, ଆଉ ଇନ ଚାଉଲ୍ ଟିକେ ପକେଇଦେବେ, ଆଉ ମା ବୈଭବଲକ୍ଷ୍ମୀଙ୍କୁ ବସେଇଦେବେ। ଆଉ ଭୁଜନି ସାଇଡ୍ ଆଡ଼େ ଆମର୍ ଗଣପତି ବାପାକେ ବସେଇଦେବେ। ଭୁଜନି ସାଇଡ୍‌ରେ ମା ବୈଭବଲକ୍ଷ୍ମୀଙ୍କର, ଭୁଜନି ସାଇଡ୍ ଆଡ଼େ ଗଣପତି ବାପାକେ ବସେଇଦେବେ। ଆଉ ପୂର୍ବ ଦିଗ ଆଡ଼ୁ ମା ବୈଭବଲକ୍ଷ୍ମୀକେ ରଖିକରି ଆପଣମାନେ ପୂଜା କରବେ। ଆଉ ଇ ହାତେ ଗୁଟେ ମୁଠା ହେବାର୍ ତକ୍ ଆପଣମାନେ ଇ ହାତେ ଯେତେ ଉଞ୍ଜଲା ଧରବାର୍ ତକ୍ ଗୁଟେ ମୁଠା ଚାଉଲ୍ ଇନ ରଖବେ। ତ ଦେଖୁନ୍, ଇଟା ଯେତେ ଗୁଟେ ଉଞ୍ଜଲା ହେଲା, ତ ଇ ଉଞ୍ଜଲେ ଚାଉଲ୍ ମୁଇଁ ଇନ ରଖିଦେଲି। ତ ଇନ ତାମ୍ରର କଳସ ଦେମା, ଆମର୍ ତମ୍ବାର କଳସଟେ ଥୁଇଦେମା, ହେନ ସ୍ଥାପନ କର୍ମା। ତ ଦେଖୁନ୍, ଇଟା ସେ ତମ୍ବାର କଳସ ଏ। ତ ଆମ୍ ପତର୍ ପାଏବେ ବେଲେ ବି ଆଉ ଗୁଟେ କଳସ ବସାବାର୍ ପଡ଼୍ସି, ଯୁଡ଼େ କଳସ ବସାସୁଁ। ତ ଦେଖୁନ୍, ଇଟା କଳସ ବସେଇଦେନି। ଏବେ କଳସିରେ ମୁଇଁ ପାଣି ଢାଲମି। ତ ଦେଖୁନ୍, ପାଏନ୍ କଲସ୍ ପୁରିଗଲା। ତ ଇନ ପାତ୍ରଟେ ରଖିକରି ଆମର୍ ଯେନ୍ ସୁନା ରୂପା ଯେନ୍ଟା ପିନ୍ଧିଥିବେ, ଯାନେ ସୁନା ନି ଥିଲେ ବି ରୂପା ଦେବେ, ଯାନେ ରୂପା ସୁନା କିଛି ନି ଥିବା ତ ଟଙ୍କିକିଆ ମୁଦ୍ରାଟେ ଦେଇକରି ବି ପୂଜା କରିପାରବେ ଆପଣମାନେ। ତ ଇ କଲସିକେ ଆମେ ଏନ୍ତା ଖାଲି ନାଇଁ ଛାଡୁଁ। ତ ଇନ ଫୁଲ୍ ଗୁଟେ ଦେଇଦେମା କଲସିନେ। ଫୁଲ୍ ମାନେ ଟିକେ ଖରା ମାସ ହେଲାନ ତ ଟିକେ ମଉଳିଲା ଭଳିଆ ହେଇଗଲାନ। ତ ଇଟା ଏନ୍ତା ଫୁଲ୍ ଗୁଟେ ଦେଇଦେବେ ଇନ। ତ ଦେଖୁନ୍, ଏନ୍ତା ପାତ୍ରଟେ ଦେଇଦେବେ ଇନ। ତ ଇ ପାତ୍ରରେ ଚାଉଲ୍ ଟିକେ, ହଲ୍ଦି ଟିକେ ଆଉ ସିନ୍ଦୁର ଟିକେ ଦେଇକରି ଯେନ୍ ସୁନାକେ ଭଲ୍ କରି ଆନିକରି ରଖିଥିବେ, ଯେନ୍ ସୁନା ହଉ କି ଜାଣା ବି ହଉ, ଯେ ଜାଣା ବି ଦେଇପାରବେ। ତ ଇଟା ଏବେ ତ ମୁଇଁ ଦୀପ ମାନେ ଜାଲସି ପହେଲା ମହାପ୍ରଭୁ ଲାଗି, ତାପରେ ଇଟା କଳସ ବସେଇଦେଲିନ, ତାପରେ ଆମେ ଏଛନ୍ ଶୁଭ କାଟମା, ଶୁଭ ଲାଭ ଆମର୍ ସ୍ୱସ୍ତିକ ଚିହ୍ନାଟେ କାଟମା। ତ ଏବେ ମୁଇଁ ଇଠାନେ କାଁ କରମି, ସ୍ୱସ୍ତିକ ଚିହ୍ନାଟେ କାଟମି। ତ ଚାଉଲରେ ହିଁ କାଟବାକେ ପଡ଼ସି। ତ ଦେଖୁନ୍, ଏନ୍ତା ଲମେ ଲମ୍ ଏଇଟା କରିଦେବେ ଆଉ ସ୍ୱସ୍ତିକ ଚିହ୍ନାଟେ କାଟବେ। ମା ବୈଭବ ଲକ୍ଷ୍ମୀଙ୍କର ଅତି ପ୍ରିୟ ହଉଛି ସ୍ୱସ୍ତିକ ଚିହ୍ନା। ତ ଦେଖୁନ୍, ଇଟା ପ୍ଲସ୍ ଚିହ୍ନା ବାଗିର୍ ହେଇଗଲା। ହଁ ବାପା। ତ ଇଟା ଦେଖୁନ୍, ଏନ୍ତା କରିଦେବି। ତ ଦେଖୁନ୍, ଇଟା ସ୍ୱସ୍ତିକ୍ ଚିହ୍ନ ହେଇଗଲା। ତ ଇନ ଟିକେ ଚାଉଲ୍, ଇନ ଟିକେ ଚାଉଲ୍, ଇନ ଟିକେ ଚାଉଲ୍, ଇନ ଟିକେ ଚାଉଲ୍ ଦେଇକରି ଭରିଦେବି। ଆଉ ଦେଖୁନ୍, କେତେ ସୁନ୍ଦର ଭାବରେ ସ୍ୱସ୍ତିକ୍ ଚିହ୍ନ ହେଇଗଲା। ତ ଇନ ଏବେ ପାଣି କଳସି ଦେମା ଆମେ ଇଛନ୍, ଆର୍ ଟିକେ ପାଣି ଆନମା ଏ କଳସିରେ। ତ ଇଟା ପୁରା କଳସିକେ ପୁରେଇ ଦେମା ପାଣିରେ। ତ ପାଣି କଳସି ହେଇଗଲା। ତ ଇନ ବି ଫୁଲଟେ ଦେମା। ତ ଇନ ବି ଫୁଲଟେ ଦେଇକରି ଆମ୍ ପତ୍ର ବି ଦେଲେ ହେସି ଇନ, ତ ଆମ୍ ପତ୍ର ନାଇନ ବେଲେ ମୁଇଁ ଆମ୍ ପତ୍ର ନାଇଁ ଦେଇ। ତ ଚାଉଲ୍ ଟିକେ ପକେଇଦେମା ଇନ, ଆଉ ଗୁଆଟେ ବସେଇଦେମା। ଆଉ ଇନ ବି ଫୁଲ୍ ଗୁଟେ ଦେଇଦେମା। ତ ଦେଖୁନ୍, ଏନ୍ତା କରି କରବେ। ତ ଏବେ ମୁଇଁ ଦୀପ ଜାଲସି। ଦୀପ ଜାଲଲା ବେଲେ ବି ଆପଣମାନେ ଏନ୍ତା ଚାଉଲ୍ ଦେସନ୍ କି ନି ଦିଅନ୍, ମୁଇଁ ତ କହି ନାଇଁ ପାରେ। ତ ମୁଇଁ ଚାଉଲ୍ ଦେସି, ତିନିଟା ଦୀପ ଜାଲବି। ତ ଦେଖୁନ୍, ଦୀପ ମାନେ ଜଲେଇ ଦେଲିନ। ତ ଏବେ ମହାପ୍ରଭୁକେ ଚନ୍ଦନ ପାଣି ଟିକେ ଝିଟି ଦେମା, ଚନ୍ଦନ ଘୁରି କରି। ମୁଇଁ ନାଇଁ ବି ଜାନିଥିମି କେନ୍ ବିଧି ବେଲେ ଆପଣମାନେ ମତେ ବତେଇ ପାରବେ। ହେ ମା ଲକ୍ଷ୍ମୀ। ତ ଦେଖୁନ୍, ଚନ୍ଦନ ପାଣି ଝିଟି ଦେଲି। ତାପରେ ମୁଇଁ ସିନ୍ଦୁର ଲଗେଇଦେମି ମହାପ୍ରଭୁଙ୍କୁ। ତ ଦେଖୁନ୍, ଅଷ୍ଟଲକ୍ଷ୍ମୀକେ ମୁଇଁ ଏଇଟା ସିନ୍ଦୁର ମଖାମି। ହେ ମା ବୈଭବ ଲକ୍ଷ୍ମୀ, ହେ ମା ଶ୍ରୀ ଅଷ୍ଟଲକ୍ଷ୍ମୀ। ତାପରେ ଏଥି ବି ଟିକେ ସିନ୍ଦୁର ଦେଇଦେମା। ଆଉ ଏଇ କଲସିରେ ବି ସିନ୍ଦୁର ଟିକେ ସାତ ଥର ଦେଇଦେମା। ଆଉ ଗଣପତି ବାପ୍ପାକେ ବି ସିନ୍ଦୁର ଟିକେ ଲଗେଇଦେମା। ଆଉ ଇନ ବି ଯେନ୍ କଳସୀ ସ୍ଥାପନ କରିଛେଁ, ଏଥି ବି ସାତ ଥର ଦେଇଦେମା। ଆଉ ଏଇ ଦୀପରେ ବି ଦେମା ସିନ୍ଦୁର ମାନେ। ତିନିଟା ଦୀପରେ ସିନ୍ଦୁର ଦେଇଦେଲିନ। ତାପରେ ଲାଷ୍ଟକେ ଶ୍ରୀଯନ୍ତ୍ରକେ ଟିକେ ଦେଇକରି, ହେ ଶ୍ରୀଯନ୍ତ୍ର, ହେ ଶ୍ରୀଯନ୍ତ୍ର, ହେ ମା ଅଷ୍ଟଲକ୍ଷ୍ମୀ ବୋଲିକରି କହେବେ ସମସ୍ତେ। ଯେ ବହି ପଢ଼ଲେ ଜାଣିଯିବେନ ଆପଣ ପୂଜା ବିଧି। ତ ସରଲା। ତ ଏବେ ମହାପ୍ରଭୁଙ୍କୁ ମୁଇଁ ଫୁଲ ଦେମି, ଫୁଲ ଲଗାମି ତାଙ୍କର। ତ ଗଣପତି ବାପାକେ ବି ଫୁଲ୍ ଦେଇଦେଲି। ଏବେ ସେ ଯେନ୍ କାନରଟା, ସୁନାରଟା କି ରୂପା ହଉ କି ଯାହା ବି ହଉ, ଆପଣମାନଙ୍କର ଯାହା ଶକ୍ତି, ଆପଣମାନେ ମହାପ୍ରଭୁ ପାଖେ ପୂଜା କରବାର୍ ଲାଗି ରଖବେ। ତ ଏଇ ପାତ୍ରରେ ଚାଉଳ ଟିକେ ପକେଇଦେମା। ଆଉ ଏଟାକେ ସଫା କରି ଧୁଇକରି ରଖିଥିମା। ସୁନା ଦଉଁ କି ଟଙ୍କିକିଆ ମୁଦ୍ରା ଦଉଁ କି ରୂପା ଦଉଁ, ତ ସେଥିନେ ଦେଇଦେମା। ତାପରେ ଆମେ ହଳଦୀ ଟିକେ ଦେଇଦେମା ସେଥିରେ। ତ ହଳଦୀ ଟିକେ ଆଉ ସିନ୍ଦୁର ଟିକେ ଲଗେଇଦେମା ଆଉ ଫୁଲ ଗୁଟେ ଦେଇକରି ଫୁଲ ଗୁଟେ ଦେଇଦେମା। ଆଉ ଏଛନ୍ ଗଣପତି ବାପାକେ ତାମାନେ ଭୋଗ ଲଗେଇଦେମା, ତାପରେ ଗୀତ ଗାଏମା, ତାପରେ ମା ଲକ୍ଷ୍ମୀ ଆଉ ମହାପ୍ରଭୁଙ୍କୁ ଭୋଗ ଲଗାମା। ତ ଆପଣମାନେ ତ ଜାଣିଥିବେ, ତ ଏତ୍କି ଆଜିର୍ ଭିଡିଓ ଏତ୍କି ଲାଗି ମୁଇଁ ଦେଖେଇଦେଲି କେନ୍ତା କରି ମହାପ୍ରଭୁକେ ଏଇଟା ରଖସନ୍, କାଣା କରସନ୍। ଆଗକେ ବି ଆପଣମାନେ ଯଦି ଏନ୍ତା ଭଲ୍ ଭଲ୍ ଭିଡିଓ ଦେଖବେ ତ ପ୍ଲିଜ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, କମେଣ୍ଟ କରବେ ଆଉ ପାଖେ ଥିବାର ବେଲ୍ ଆଇକନ୍କେ ଦବେଇ ଦେବେ। ଆଉ ଏତ୍କିରେ ମୁଇଁ ରଖୁଛେଁ, ଆଜି ସାନ୍ଭି ବ୍ଲଗ୍ ଏତ୍କିରେ ରଖୁଛେଁ। ତ ଟାଟା, ବାଏ। ତ ଫ୍ରେଣ୍ଡସ୍, ଗୁଟେ କଥା କହବାର୍ ଭୁଲି ଯାଇଥିନି। ତ ମହାପ୍ରଭୁକେ ଯାର୍ ପାଖେ ବି ତାମାନେ ଭୋଗ ଦେବାର ଶକ୍ତି ନାଇଁନ, କିଛି ଅଳ୍ପ କିଛି ମିଷ୍ଟାନ୍ନ, ତାର ମାନେ ଚିନି ଟିକେ ଦେଇକରି ବି ଆପଣମାନେ ମା ବୈଭବ ଲକ୍ଷ୍ମୀର ପୂଜା କରିପାରବେ। ତ ଯାର୍ ଯେତ୍କି ଶକ୍ତି ସେଥିରେ ହିଁ ବୈଭବ ଲକ୍ଷ୍ମୀ ପୂଜା କରିପାରବେ।